ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନକେ ମୋର୍ ନ୍ୟୁ ବ୍ଲଗ୍କେ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଦେଖ, ଏଟା ବର୍ଷା କରୁଛେ, ମୁଇଁ କପଡ଼ା ଘିଚି ଆସିଛେଁ। ଆର୍ ବର୍ଷା ତ ଛାଡ଼ବାର୍ ଲାଗି ଟୋଟାଲି ଇଚ୍ଛା ବି ନି କରବାର୍। ଦେଖୁନ୍, କେତେ ମସ୍ତ ଭିଉ ଆସୁଛେ ବର୍ଷା, ଦେଖ, ପୁରା ଅନ୍ଧାର କରି ଆସିଛେ। ତ ଚାଲ, ଆମର ମାଖନ୍ ଗଛ୍ କେନ୍ ହେଲାନ, ଚାଲ ଆପଣମାନକେ ବି ଦେଖେଇଦେବି। ଦେଖ, ପୁରା ତ ଏଇଟା ଦେଖୁନ୍, ତ ଆପଣମାନକେ ବି ଦେଖେଇଥିଲି ନା ନେକ୍ସଟ ଭିଡ଼ିଓରେ ଯେ ଗଛ୍ ଟିକେ ଟିକେ ଛୋଟ୍ ଥିଲା କିନି, ଏବେ ପୁରା ମସ୍ତ ହେଇଛେ। ଦେଖ, ପୁରା ପତର୍ ପୁରା କେତେ ବାହାରି ଗଲାନ। ଆଉ ଆମର ଏନେ କିନି ଜାଗା ନି ନ କିନି, ହେଥିର୍ ଲାଗି ଫୁଲ୍ ଫୁଲା ଗଛ୍ ବି ଜଗେଇ ନି ହୁଏ। ଏଟା ଗୋଟେ କେନ୍ତା କରି ଗୋଟେ ଫୁଲ୍ଟେ ଗଛ୍ ଜଗେଇଛେ। ଆଉ ଦେଖ, ଆମର୍ ଗାଁର ନଜାରା କେନ୍ତା ହେଇଛେ ଯେ ପୁରା ଅନ୍ଧାର ବାଦଲ ହେକା କରୁଛେ, ବର୍ଷା ଛାଡ଼ବାର୍ ଲାଗି ଟୋଟାଲି ଇଚ୍ଛା ନାଇଁ କରବାର୍। ଇଟା କିନି ମୁଇଁ କାବ୍ୟାଂଶ ପଢ଼ିଗଲା ଦିନୁ ମୁଇଁ ଜଲ୍ଦି ରାନ୍ଧୁଛେଁ ନା, ଭାତ୍ ଦାଏଲ୍ ହେଇଯାଇଥିଲା ନା। ଆଉ ଏଟା କିନି କୁଲେର୍ ଶାଗ୍ ଟିକେ ରାନ୍ଧ୍ମି ବୋଲୁଛେଁ। ଆଉ କୁଲେର୍ ଶାଗ୍ କିନି ଆମର୍ ଘରେ କିନି 2 ଦିନେ 3 ଦିନେ ବାହାରୁଛେ ସିନା ଯେ ଦୁଇ ଶାଶୁ କିନି ଦିନେ ଛଡ଼ା ଦିନେ କରସୁଁ। ଆର୍ କାଣା, ଏଟା ମୁଇଁ ପହେଲା ବଢ଼ିକେ ଭାଜି ଦଉଛେଁ ଯେ ବଢ଼ି ଟିକେ ସିଲେଇ ଯାଇଥିଲା ଯେ ଅଧା ଚୁପିଥିଲା, ଅଧା ନି ଚୁପିଥି। କୁଲେର୍ ଶାଗ୍ରେ ଯଦି ବଢ଼ି ଟିକେ ପକେଇଥିବ ବେଲେ ମସ୍ତ ଲାଗ୍ସି କିନି କହନ୍। ଆଉ ଏଟା କିନି ମୁଇଁ ବଢ଼ିକେ ଭଲସେ ଭାଜି ଦେଇଛେଁ। ଆରୁ ପଛେକାର ଆଲୁ ଉଲା ଭାଜ୍ମି ବୋଲିକରି ଭାବୁଛେଁ। ଆରୁ ଆଇଲେ ବି ଭାତ୍ ଖାଏସି କିନି କାବ୍ୟାଂଶ, ହେଥିର୍ଲାଗି ତାର୍ ଲାଗି ଟିକେ ଆଗରୁ ରାନ୍ଧବାକେ ବି ପଡ଼୍ସି। ମତେ ଥଣ୍ଡା ଭାତ୍ ଏନ୍ତା ବି ଭଲ୍ ନି ଲାଗୁଛେ, କାଁ କରବ, ଅଭ୍ୟାସ୍। ତ ଇଟା ଦେଖୁନ୍, ଗାଧେଇ ଗୁଧା ସାରଲା, ରାନ୍ଧିଥିନି ନ, ଆଲୁ ଉଲା ଭାଜିଥିନି। ଆଉ ଇଟା ଦୁଇ ମା ପୁଅ ଆମେ ଖାଉଛୁଁ। ମୁଇଁ କେନ୍ ବେଲେ ସାଙ୍ଗେ ଖାଏସି କହିଦେମି କେଁ? ମୁଇଁ ସେ ଟିକେ ଖାନା ଟିକେ ଖେଇ ନି ଜାନି କିନି, ତ ମୋର୍ ଦେଖା ସୁଖା ଖାଅ ବୋଲିକି ଏଟା ମୁଇଁ ତାକେ ଶିଖେଇ ଦଉଛେଁ। ଆରୁ ଅଭ୍ୟାସ୍ ବି କରୁ ବୋଲୁଛେଁ, ବେଲେ ବାହାରେ ପଢ଼ି ଯିବା କିନି, ସ୍କୁଲ୍ ଯାଏସି ଯେ ପରେ ଖାନା ପିନା ନି କରେ କିନି। ତ ଇଟା ମୁଇଁ ଦେଖା ଯେନ୍ତା କରୁଛେଁ, ସେ ବି ସେନ୍ତା କରବା ବୋଲିକରି ମୁଇଁ କହୁଛେଁ ସାଙ୍ଗେ। ଆଉ ମୁଇଁ ତାର୍ ଲାଗି ମିର୍ଚା ଟିକେ କମ୍ ଲଗାସି, କିନ୍ତୁ ମତେ ମୁଇଁ କଞ୍ଚା ମିର୍ଚା ଟିକେ ମୁଇଁ ଚିଟକି କରି ଭାତ୍ ଦାଏଲ୍ ଖାଏସି। ତ ବୋଲେ ଟିକେ ସିଠା ଲାଗ୍ସି କିନି, ଛୁଆମାନଙ୍କର୍ ଖାନା ଟିକେ ଅଲଗା ଆଉ ବଡ଼୍ ଲୋକର୍ ଖାନା ସମାନ୍ ହେବା କେଁ? ତ ମୁଇଁ ଟିକେ ମିର୍ଚା ମୁର୍ଚି ଟିକେ ଚିଟକି ସେକା ଖାଏସି। ଆଉ ବଟେଇ ଦଉଛନ୍ ବାଗି ଲାଗୁଛେ। ଆଉ କାଁ କରବ, ଖରା ବି କରୁଛେ, ବାଦଲ୍ ପାଗ୍ ବି କରୁଛେ। ତ ମୁଇଁ ଏଟା କପଡ଼ା ତ ଟିକେ ଉଦା ଥିଲା ତ ଶୁଖେଇ ଆସିଥିନି ଯେ ଏଟା ଉଡ଼ି ଯାଉଛେ ଧୁପର୍ ଲାଗି। ତ ଦେଖୁନ୍, ବାଦଲ୍ ପାଗ୍ ବି କରୁଛେ, ଖରା ବି କରୁଛେ। ଦେଖ, ମୁଇଁ ଏଟା ଅଧା କପଡ଼ା କିନି ଘିଚି କରି ନଉଛେଁ, ଯେନ୍ଟା ଶୁଖଲାଟା, ଆରୁ ବାକି ନି ଶୁଖଲାଟା ମାନେ ଏଟା କିନି ଶୁଖେଇ ଦଉଛେଁ। ଦେଖୁନ୍, ଖରା କେନ୍ତା କରି ଦଉଛେ ଯେ ପୁରା ରଡ଼ି ଦଉଛେ। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ କେନ୍ତା ଲାଗଲା ଯେ କହେବେ, ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଟିକେ କରବାଟା ଟୋଟାଲି ନି ଭୁଲବେ। Bye bye.